ଦେଖୁନ୍ ଆଜ୍ଞା, ମୁଇଁ ଥମ୍ବନେଲ୍‌ରେ ଲେଖିଦେଇଛେଁ, 200 ଟଙ୍କାନେ ଧାନ୍ ମିଲବା ବୋଲିକରି। ସେଟା କାଁଥିର୍ ଲାଗି ଲେଖିଛେଁ, ସେଟା ମୁଇଁ ଆପଣମାନକେ ଆଗକେ ଗୁଟେ ଗୁଟେ କରି ବୁଝାମି ଆଜ୍ଞା, ବୁଝଲେ କି ନି? ସେଥିର୍ ଲାଗି ଆପଣମାନେ ଯଦି ବି ନୂଆ ନୂଆ ଆମର୍ ଭିଡ଼ିଓକେ ଦେଖୁଛନ୍ ବେଲେ, ଭିଡ଼ିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଗୁଟେ କରିଦେଇଥିବେ, ବୁଝଲେ କି ନି? ଯେନ୍ତା ଆମେ ନୂଆ ନୂଆ ଭିଡ଼ିଓ ମାନେ ଅପଲୋଡ଼ କରୁଥିମୁ, ଆପଣମାନକର୍ ପାଖକେ ଭରସା କରି ପଲେଇ ଯିବା। ଖାଲି ଆପଣକର୍ ଇଣ୍ଟରନେଟ୍‌ଟା ଅନ୍ ଥିବାର ଅଛେ ଆଜ୍ଞା, ବୁଝଲେ କି ନି? ଦେଖୁନ୍ ଆଜ୍ଞା, ଇ ଧାନ୍‌ଟା କେନ୍ତା କରି ପାଇବେ? ଇଟା ସବସିଡ଼ିରେ ଆପଣମାନେ ପାଇପାରବେ ଆଜ୍ଞା, ବୁଝଲେ କି ନି? ଆପଣମାନେ ଯଦି ବି 200 ଟଙ୍କାର, ସରି, 2000 ଟଙ୍କା ଧାନ୍ ଆନୁଛନ୍ ବେଲେ 1000 ଟଙ୍କା ସବସିଡ଼ି ପାଇବେ। 5000 ଟଙ୍କା ଆନୁଛନ୍ ବେଲେ 2500 ଟଙ୍କା ସବସିଡ଼ି ପାଇବେ, ଏନ୍ତା ଆଜ୍ଞା, ବୁଝଲେ କି ନି? ଯଦି ବି ସବସିଡ଼ି ପାଇବାର ଅଛେ ବେଲେ ଆପଣଙ୍କର ପାଖେ ଗୁଟେ ଫାର୍ମର ଆଇଡି ଥିବାର କଥା। ଯଦି ବି ଆପଣମାନଙ୍କର ପାଖେ ଫାର୍ମର ଆଇଡି ନାଇନା ବେଲେ ଆପଣମାନଙ୍କର କୃଷକ ସାଥୀକେ ଯାଇକରି ନି ହେଲେ ବିଏଲଡବ୍ଲ୍ୟୁକେ ଟିକେ ବୁଝିକରି ଫାର୍ମର ଆଇଡି ନୂଆଟା ବନେଇ ପାରବେ ଆଜ୍ଞା, ବୁଝଲେ କି ନି? ପୁରାପୁରି ଫ୍ରିରେ ହେଇଯିବା ଆପଣଙ୍କର ଫାର୍ମର ଆଇଡିଟା। ଆପଣଙ୍କର ପାଖେ ଗୁଟେ ଫାର୍ମର ଆଇଡି ଥିବାର କଥା, ଆଧାର କାର୍ଡ, ବ୍ୟାଙ୍କ ପାସବୁକ୍, ବାସ୍ ଏତ୍କି ଥିଲେ ଆପଣଙ୍କର ସବସିଡ଼ି ଟଙ୍କାଟା ପାଇପାରବେ, ବୁଝଲେ କି ନି? ଆପଣମାନେ ଆପଣଙ୍କର କ୍ରୋମ୍ ବ୍ରାଉଜରକେ ଯାଉନ୍, ସେନେ ଲେଖୁନ୍ ଓଡ଼ିଶା ସିଡ୍ ପୋର୍ଟାଲ। ଇଟା ଲେଖିନା ଆପଣମାନେ ସର୍ଚ୍ଚ କରୁନ୍। ସର୍ଚ୍ଚ କଲା ପରେ କାଣା ହେବା, ଏନ୍ତା କରି ପେଜ୍ ଗୁଟେ ଓପନ୍ ହେଇଯିବା, ଓଡ଼ିଶା ସିଡ୍ ପୋର୍ଟାଲ ଯେନ୍ତା ଲେଖୁଛେ, ଇ ଉପରେ ଆପଣମାନକେ କ୍ଲିକ୍ କରିଦେବାକେ ପଡ଼ବା। ଯେନ୍ତା କ୍ଲିକ୍ କରିଦେବେ, ନୂଆ କରି ପେଜ୍ ଗୁଟେ ଓପନ୍ ହେଇଯିବା। ଆର୍ ପରେ ଦେଖୁନ୍, ଇନେ କାଣା ହଉଛେ ଆଜ୍ଞା, ଇଠାନେ ଆପଣମାନକର୍ କେନ୍ ଡିଲରରେ ଧାନ୍ ମିଲୁଛେ, କେନ୍ ଡିଲରରେ ନାଇଁ ମିଲେ ଯେ, ସେଟା ମାନେ ଇନେ ଆପଣମାନକେ ଫ୍ରିନେ ପୁରା ଦେଖିପାରବେ, ବୁଝଲେ କି ନି? କେନ୍ ଡିଲରନେ ଧାନ୍ ଅଛେ, କେନ୍ ଡିଲରନେ ଧାନ୍ ନିନା ଯେ, ସେଟା ମାନେ ଇନେ ଦେଖିପାରବେ। ତ ଚାଲୁନ୍, ସେ ଡିଲରଟା ଦେଖବାର୍ ଲାଗି ଆପଣମାନେ ପୁରା ତଲକେ ପଲେଇ ଯିବେ। ଦେଖୁନ୍, ଏନ୍ତା କରି ତଲକେ ଆସଲା ପରେ ଇନେ ଲେଖବା "Search your nearest dealer PACS", ଏନ୍ତା ଲେଖବା ଆଜ୍ଞା, ବୁଝଲେ କି ନି? ଦେଖୁନ୍, ଇନେ ସିଲେକ୍ଟ ଲେଖୁଛେ, ଇ ଉପରେ କ୍ଲିକ୍ କରିଦେବେ ବେଲେ ଆପଣକର୍ ଡିଷ୍ଟ୍ରିକ୍ଟର ନାଁ ଇନେ ବତାବା ସବୁ। ଆପଣ କେନ୍ ଡିଷ୍ଟ୍ରିକ୍ଟର ଯେ ସେନେ ଡିଷ୍ଟ୍ରିକ୍ଟ ଇନେ ଦେଇଦେବେ, ବୁଝଲେ କି ନି? ତ ମୋରଟା କଳାହାଣ୍ଡି ଡିଷ୍ଟ୍ରିକ୍ଟ, କଳାହାଣ୍ଡି ଡିଷ୍ଟ୍ରିକ୍ଟ ଦେଇଦେନି। ତାପରେ ଇନେ ବ୍ଲକ୍ ମାଗୁଛେ, ବ୍ଲକ୍ ନେ ଆପଣଙ୍କରଟା ଦେଇଦେବେ ଆଜ୍ଞା, ବୁଝଲେ କି ନି? ବ୍ଲକ୍ ଦେଇ ସାରଲା ପରେ ତଲକେ ଆସୁନ୍, ଦେଖବେ, ତଲକେ ଆସି ସାରଲା ପରେ ଆପଣଙ୍କର ବ୍ଲକ୍‌ରେ ଯେତେଟା ଡିଲର ଅଛନ୍, ସେ ଲୋକର୍ ନାଁ ମାନେ ଇନେ ସବୁ ଗୁଟେ ଗୁଟେ କରି ବାହାରି ଯିବା। ଇଟା ତ ବାହାରି ଗଲା, କେନ୍ ଗାଁ ଯେ କେନ୍ତା କରି ଜାନବେ? ଏନ୍ତା ଟିକେ ଖସରେଇ ଦେବେ ବୋଲେ ଇନେ ଆଡ୍ରେସ୍ ମାନେ ସବୁ ବାହାରି ଯିବା ଆଜ୍ଞା, ବୁଝଲେ କି ନି? ଇ ଆଡ୍ରେସ୍‌କେ ଯାଇକରି ଆପଣମାନେ ଆପଣଙ୍କର ଡିଲରନୁ ଧାନ୍ ମାନେ ଘିନି ପାରବେ। ସେ ଲୋକର୍ ନେ ଯାଇକରି ସବସିଡ଼ିରେ ଆପଣମାନେ ଧାନ୍ ଆନି ପାରବେ ଆଜ୍ଞା, ବୁଝଲେ କି ନି? ଧାନ୍, ବିହନ ଧାନ୍ ଆପଣମାନେ ଖେତ୍‌ରେ ବୁନବାର୍ ଲାଗି ପୁରାପୁରି ସବସିଡ଼ିରେ ଆନି ପାରବେ ଧାନ୍ ମାନେ, ବୁଝଲେ କି ନି? ତ ଭିଡ଼ିଓଟା ଏତେ ଥିଲା। ଭିଡ଼ିଓ ଭଲ୍ ଲାଗଲା ବୋଲେ ଆମର୍ ଭିଡ଼ିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଗୁଟେ କରିଦେଇଥିବେ ବୋଲେ ଆମେ ଯେନ୍ତା ନୂଆ ନୂଆ ଭିଡ଼ିଓ ମାନେ ଛାଡୁଥିମୁ, ଆପଣମାନଙ୍କର ପାଖକେ।